ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ହୋପ୍ ସମସ୍ତେ ଭଲ୍ ଥିବେ। ମୁଇଁ ଆଉ ବବିତା ଏଇଟା ଅଛୁ ବୁର୍ଲାନେ ଆଉ ହସ୍ପିଟାଲ ଯାଉଛୁ। କାଲି କନଫର୍ମ ଟେଷ୍ଟ ହେଇଯାଇଛେ, ରିପୋର୍ଟଟା ଦେଖାବାର ଅଛେ ଡକ୍ଟରନେ। ଆମେ ତ ପଢ଼ି ପକାଲୁନ। ତ ଯାଉଛୁ। ଏଇଟା କାଲି ବ୍ଲଡ଼ ବି ଦେଇଥିନୁ, ସେନେ ସେଥିର୍ ରିପୋର୍ଟ ନି ଦେଇ 2 ବଜେ ପରେ ଦେମୁ କହେଲେ ବେଲେ ପଲେଇ ଆସ୍ଲୁ ଘରକେ। ଏତେ ବେଲ୍ କିଏ ରହେବା ଖାଲି ପେଟେ କହିକିରି। ଆଉ ବ୍ଲଡ଼ ନେଲା ବେଲେ ଯେନ୍ ପରେଶାନୀ ହେଲା ନି କହୁଁ, ଭେନ୍ ନି ପାଉଥିଲେ, ପତଲା ଭେନ୍ କହିକିରି କେତେ ପୁରା ମୁଡ଼ି ମୁଡ଼ା ଦେଇଛନ୍ ମୋର୍ ହାତ୍କେ, ନି କାନ୍ଦି ପକାବାର୍ ବେଲ୍ ନି। ତ ଆମର୍ ସବିତା ଆସିଥିଲେ ଠିକ୍ ହେଇଥିତା ଭାବୁଥିଲି, ଆପନେ ଟାନି ପକେଇଥିତା ବ୍ଲଡ଼ଟା। ତ ଟିକେ ବହୁତ ଦରଜ ହେଲା କାଲକା। ବେଲେ ଅଟୋନେ ପଇସା ଦେଲୁ ଯେ କେତେ ଲସ୍ ଥି ଗଲୁ, ଚେଞ୍ଜ ନି ଥାଇ ସେତାନେ। ଏଇଟା ତ ଫାଷ୍ଟ କେନୁ ଆନବି କହେଲା ବେଲେ ନାସ୍ତା କରିଛୁ, ଫେର୍ ବି ଘିନବାର୍କେ ପଡ଼ଲା। ଦେ ଦେ ବୋଲା ଆଉ ଗୁଟେ ବେଗ୍ନେ ଥିଲା ପଇସା। ଯା, ଯା ଦେବୁ ବୋଇଲେ। ତ ସେ ନାସ୍ତାଟା ବବିତା କହୁଛେ କାହାକେ ଗୁଟେ ଦେଇଦେବି କହିକିରି। ଡକ୍ଟର 8:30 ବଜେ ପରେ ଆସବ କହିଥିଲେ, 9:30 ହେଇଗଲାନ, ଭେଟି ପାରମୁ କି ନି ଯେ। ତ କାଲି ଆଡ଼ମିଟ୍ ହେବେ ଲେଖେ ଲାଗୁଛେ। ଫ୍ରେଣ୍ଡସ୍, ଯାଉଛୁଁ ଏଇଟା ଘରକେ, କାଲି ଆଡ଼ମିଟ୍ ହେବାର୍ ଲାଗି ପଡ଼ବା। ଭେଟ୍ ହେଇକିରି ରିପୋର୍ଟ ଦେଖେଇଦେଲୁନ। ତ କାଲି ମୋର୍ ମା ବାପା ଆସବେ, ଆମର୍ ସବିତା ବି ଆସବା। ବବିତା ଯିବା ଗାଡ଼ିଟା ନେଇକିରି ଆସବା, ଗାଡ଼ି ନିନ ଯେ ବହୁତ ହଇରାଣ ହେବାର୍ ଲାଗି ପଡୁଛେ। ଏଇଟା ସେଟା ଅନେଇ କହେବେ କେନ୍ ଟେଷ୍ଟ ତ ସବୁ ହେଇଯାଇଛେ, ବାକି ସାଲାଇନ୍ ଆନ ଆଉ ଇଞ୍ଜେକ୍ସନ୍ ଆନ, କେତେ ମେଡ଼ିସିନ୍ ପତର୍। ତାଙ୍କର୍ ମେଡ଼ିସିନ୍ ଷ୍ଟୋର୍ ନେ ଯେନ୍ଟା ନି ଥିବା ସେଟା ବାହାରୁ ଆନବାର୍ ଲାଗି କହେବେ, ତ ଦିକ୍କତ୍ ହେବା। ସେଥିର୍ଲାଗି ବବିତା ଯିବା ଏବେ ଆଉ ଗାଡ଼ିଟା ନେଇକିରି ପଲେଇ ଆସବା ସବିତା ସାଙ୍ଗେ। ଆଉ କାଲି ମୋର୍ ମା ବାପା ଆସବେ ଆଉ ମୋର୍ ବହେନ୍ ଆସବେ। ଏଥର ଗଲା ମୋର୍ ଦଶହରା ଛୁଟି, ହେନ୍ତା ନି କି ସଡନ୍ ନି ହେଇ, ଆଗରୁ ଭାବିଥିଲି ଯେ ଛୁଟିରେ ସର୍ଜରୀଟା କରେଇ ପକାମୁ କହିକିରି, ତ ସେଥିର୍ଲାଗି ଆସିଛୁଁ ଯେ ଫେର୍ ବି କହୁଛେଁ, ଦଶହରା ଛୁଟି କେତେ ଇଚ୍ଛା ଥିସି ବୁଲବାର୍। ଆଉ 2 ବରଷ୍ ପରେ ଇଟା ପୂଜାପୂଜି ହଉଛେ ବେଲେ ମୋର୍ ମାଉସୀ ଘର୍ ଯିବି, ମୋର୍ ବହେନ୍ ଘର୍ ଯିବି ରାବଣ ପୁଡ଼ା ଦେଖି, ଫେର୍ ମୋର୍ ମାମା ଘର୍ ଯିବି ଭାବୁଥିଲି। ଆଉ ଲାଇଫ୍ରେ ଫାଷ୍ଟ ଇଟା ଏନ୍ତା ହେଇଛେ କି ମୁଇଁ ଭାଇ ଜୁତିଆ ନି କରି, କରୁଥିଲି ନବରାତ୍ରି ଫାଷ୍ଟିଂ ତ ରଖିଥିଲି, ତ ସର୍ଜରୀ ଲାଗି 2 ଦିନ୍ ଆଗରୁ ଖାଇଦେଲି, କାଏଁଯେ କି ଏନର୍ଜି ନି ଥିଲେ ଫିର୍ ପ୍ରୋବ୍ଲେମ୍ ହେବା କହିକିରି ୱିକନେସ୍ ଲାଗୁଥିଲା, ତ ଅଲଗା ଭାତ୍ ଦାଏଲ୍ କରି ଖାଇଦେଲି। ତ ଇଟା ମୋର୍ ଫାଷ୍ଟ ଟାଇମ୍ ଏ ଯେନ୍ଟା କି ମୁଇଁ ଭାଇ ଜୁତିଆ ନି କରି, ଆଉ ବହୁତ ଦୁଃଖ ବି ଲାଗଲା ଭାଇ ଜୁତିଆ ନି କରି କହିକିରି। ଆଉ ମୋର୍ ବହେନ୍ କହେଲା କିଛି କଥା ନି, ହେଲ୍ଥ ପ୍ରୋବ୍ଲେମ୍ ଅଛେ ଆଉ ଚଲବା। ନାହେଲେ ବୁର୍ଲାନେ ବି ଦଶହରା ଦେଖିବି କହେଲେ ହେଇଯିତା ଯେ ନା ଗୋ। କେନେ ହେବା? ହଁ ଯେ ମୋର୍ ମୁଡ୍ଟା ଟିକେ ହେଭି ହେଭି ଲାଗୁଛେ। କାଏଲ୍ ଆଡମିଟ୍ ହେବାର୍ ଅଛେ ଆଉ ଆଜ୍ ଯଦି ବୁଲବି ବେଲେ କେନ୍ତା ଲାଗ୍ବା? ମତେ ଭଲ୍ ନି ଲାଗେ ମାନେ। ନି ତ ଦେଖି ନର୍ମାଲ୍ ଅଛେ ସବୁ, ବାକି ଯାହା ଟେଷ୍ଟ କରିଥିଲେ।